ହ୍ୟାଲୋ ଫ୍ରେଣ୍ଡସ୍, କେନ୍ତା ଅଛନ୍ ଆପଣମାନେ? ଆମେ ତ ବହୁତ ଭଲ୍ ଅଛୁଁ। ଏଇଟା ଦେଖୁନ୍, ସକାଲେ ସକାଲର୍ ନାସ୍ତା, ପୁଡ଼ି ତରକାରୀ ଖାନା ହଉଛେ, ପୁଡ଼ି ତରକାରୀ। ପୁଡ଼ି ତରକାରୀ, ଚନା ମୁରହି, ସକାଲର୍ ନାସ୍ତା। କେନ ଝାଟି ବାଡ଼ି ଦେବି? ଏ କୁହା ଲେଖା ଟିକେ କାଟି ଦିଅ ନ, ଧରବା ଟିକେ ଜଲଦି। ଏନ୍ତାଟା ଦିଅ, ତାର୍ ପରେ ଆଁଟ୍ କାଟିଦେବ। ର, ଆଦେ ଇ କାଠଟା ଜଲଦି ଧରସି। ଇ କାଠ ଦେଇଦେବ ବେଲେ, ତାର୍ ପରେ ଇ କାଠ ମାନେ ଦେଲେ ଠିକ୍ ହେସି। ଇଟା ଗୁଟା ଇ କାଠକେ ଦିଅ। ହଁ, ଇଟା ଜଲସି ଇଟା। ଏ ଯା ହେ ତୁକଡ଼ା, ହେ ତୁକଡ଼ା କୁଇଲା ବହରା ଯା, ଉଠ, ମୁଇଁ ଫଟେଇ ଦଉଛନ୍ତି। ଚାଲ, ଠିକ୍ ଅଛି। ଦେ। ଛୋଟ ଛୋଟ ତ। ଏ ପୁରା ଗୁଣଗୁଣା କରଲା ଲେଖେ କର ଦିଅ। ଇଟା ଗୁଟେ ବଡ଼ ଅଛି। କୁହୁଲିବା ଇଟା। ଯଦି ତୁମେ ନେବ ହେନ୍ତା ହିସାବ କରିକିରି ଭଡ଼ା କରବ, ଗାଡ଼ି ପତର ସେ ସବୁ ନେବ କରବ ବେଲେ ହେବା। ଦିଅ ଜଲଦି, ୱାନ୍ ଟିକେ ଜଲଦି ଦିଅ, ମୁଟା କାଟିଦେମା, ଜଲଦି ଜଲଦି ଯିବା। ଇଟା ଦିଅ, ଗୁଣଗୁଣା କରିଦିଅ, ଏଇ ବଡ଼ ବଡ଼ଟା ଦିଅ। ଦେଖ ଜଲି ଗଲାନ। ଧରବା କି ନି, ଆଦେ ହେଇଗଲା। ଏନ୍ତା ଆଁଟ୍ କାଠ ଟିକେ ଦେବ ବୋଲେ ଏଇ କୁଇଲାଟା ଧରବା। ଇଟା ହେବା କେନ୍ ଏତ୍କି ଥି। ଖଣ୍ଡେ କେତେ ଦେଇଦ। ଘାଏ ଆଁଚ୍ ନି ଫେକେ ବେଲେ ହୁର୍ସି କୁଚରି ଦେଲେ ଠିକ୍ ହେସି। ଇଟା ଲଦି ଗଲା ଭାଇ। ଦିଅ, କୋଇଲା ଦିଅ, ଦିଅ, ଗୁଟେ ଦିଅ, ଠେସି ଦେଇଦିସି। ବୋତଲ ନି ଦେଲେ ବି ଭେଡ଼କି ଜରିଟେ ଦେଲନ। କିରାସନ୍ ତେଲ୍ ଦେଇକିରି ଯେନ୍ କାଠ ହେନ୍ତା ଖପସୋଟେ ନେଇଥିଲେ, ଖାର୍ ଟିକେ ଦେଇଦେବ ସେ ଭୁଇଁଥି, ଖାର୍ଟା ଜଲବା ସେଥି କାଠ ଦେବ। ଲଦ, ଅନ୍ କରି ପୁରା ଭାଉଁରେ, ତୁପା ତୁପ୍ ସବୁଆଡ଼େ। ଦୁଇ ଲୋକ୍ ଲାଗିଛେ କୁଇଲା ଧରାବାର୍ ଥି। ଲଦ୍। ସବୁଆଡ଼େ ଲଦ୍ ଭାଉଁରେ କିନ୍ଦ୍ରେଇ କିନ୍ଦ୍ରେଇ। ଇଟା ବଡ଼ ହେବା କେ। ଆଉ ଏନ୍ତାଟା ଯେନ୍ ଥିସି କିନି, ଇଟା ଖତ୍ ଦେଇକିରି ଶୁଖେଇକିରି ଗୋଲ୍ ଗୋଲ୍ କରିକିରି ବି ଧରାଲେ ହେସି ଇଟା। ମାନେ କ୍ଷତ୍ ନି ହୁଏ ବୋଲ। ହଁ, କ୍ଷତି ନି ହୁଏ ବୋଲି ହେନ୍ତା ଗୁଣଗୁଣି ଯେନ୍ ଥିସି, ଖତ୍ ଦେଇ ଚିଟକି ଦେବ, ଫେର୍ ସେ ତାକେ ଗୋଲ ଗୋଲ କରିକିରି ଶୁଖେଇ ଦେବ। ଆଉ ଲଦ୍ ହେଟା, ହେ କେତେଟା ଅଛେ କୁଇଲା ହେତି ଲଦ୍। ରଖିଦେ ଏଇଟା। ହେଲା? ଗୋଟେ କାମ ସରିଗଲା। ହଁ। ଏଖେନ୍ ଇ ଜଲବା ବେଲେ ନେଇଗଲେ ହେଲା। ଏଇଟା କେତେ ଟଙ୍କାର ଏଇଟା? ଏଟା 500 ଟଙ୍କାର କୁଇଲା ଥିଲା। ସରିଗଲା ନା ବଡ଼? ହଁ। ଆଉ କେତେ ଦିନ ବି ପଲେଇ ଯିବା ନା? ହେ ଯାଏସି ହେନ୍ତା, 24-25 ଦିନ ତକ୍ ଯାଏସି, ନାଇହେଲେ 20 ଦିନେ ବି ସରି ଯାଏସି, ଜାଲବାର୍ ଉପରେ ରହେସି। ମାନେ ତୁମେ ହେନ୍ତା ଜିନିଷ୍ କାଁ କାଁଟା ରାନ୍ଧବ ବେଲେ ଥରେ ଥି ନି ହୁଏ କିନି, ଖପି ଖୁପା ଯିବା ବେଲେ ଆଉ ଥରେ ଧରେ ଆସେ ବି। ଆଉ ନାଇଁ ହେଲେ ମାଚିସ୍ ନେଇଯ, ହାତ୍ ହୁତା ଧୁଅ ଯ। ଟିକେ ହଉଥିବା ନା? ହଁ, ଏଖେନ୍ ତାହାରି ଶୁଖେଇ ହେବା, କିଛି କରିକେ ନି ଲାଗେ ଏଟା। ନି ଧରବା ବେଲେ ତାହାକେ କରିକେ ଲାଗ୍ସି। ଇଟା ବସଲନ କି ନୁହେଁ ଇଟା? ଆସ ବସବ ଘେ। ଖାଉଛୁ ନି ଦେଖାବି। କାଣା କାଣା ଖାଉଛୁ? ମୁଇଁ ବତା। କହ କାଁ କାଟେ ଯେ, କାଁ କାଁ ତୁନ୍ ଭାତ ଖାଉଛୁ, କହିଦେ। ସଲାଡ ଖାଇଲି, ଆଲୁ ଭଜା ଅଛି, ସେଟା ପକୋଡ଼ି। ଠିକ୍ ସେ କହ। ସଲାଡ, ଏଇଟା ଚିପ୍ସ, ଏଇଟା ଆଲୁ ଭଜା। କୁନ୍ଦୁରୁ ଆଲୁ ଭଜା, ଦାଇଲ ଭାତ କହ। ଆରେ, ଗୁଟେ କହିଲେ ପିଠା ଏକା ନୁହେଁ ଭାଇ। ହଉ। ଏଇଟା ତ ଭଜା ହେଇନି। ହଁ, ଠିକ୍ ଅଛେ, ଖାଅ। ବୋଲେ ଇଥିର୍ ଭିତରୁ କେନ୍ଟା ତତେ ଭଲ୍ ଲାଗ୍ସି? ଇଥିର୍ ଭିତରୁ? ମତେ ଚିପ୍ସ ଭଲ୍ ଲାଗ୍ସି। ଆଉ? ଆଉ କିଛି ନି ଭଲ୍ ଲାଗେ। ଯେନ୍ଟା ହେଲେ ଲାଗୁଛି। ଆର୍ ଏଇଟା ଗୁଟେ ଭଲ୍ ଲାଗ୍ସି, ଏଇଟା ଭଲ୍ ଲାଗ୍ସି, ଆଉ କିଛି ଭଲ୍ ନି ଲାଗୁତେ। ହେଟାକେ କାଣା କହେସନ୍? ସଲାଦ। ହେଁ? ସଲାଦ। ଆଉ ଇଟା କାଁ କାଟେ? ଚିପ୍ସ ଆଉ ଭଜା।